ହାଏ ସାଙ୍ଗମାନେ, ଆଉ ଆମେ ଯାଇଥିଲୁ ସମ୍ବଲପୁର, ଆଉ ସମ୍ବଲପୁରରୁ ଆମେ ଗାଡ଼ି ଆନଲୁ, ଧାନ କଟା ଗାଡ଼ିଟେ। ଆଉ ଏଟା ବର୍ଡରମାନେ ଛିଡ଼ା ହେଇଛନ୍ ଦେଖ, ଆଉ ପଛଆଡ଼େ ଗାଡ଼ିଟା ଛିଡ଼ା ହେଇଛେ, ଏଟା ଟ୍ରାକ୍ଟର ଥି ଲୋଡ୍ କରିକିନା ଆନିଛୁଁ। ଆଉ ସେ ଗାଡ଼ିଟା ସେଟା ଅଛେ ଦେଖ। ଆଉ ବରରମା ପାସ୍କେ ଯେନ୍ତା ହେଲୁ କି ଆମେ ଦେଖଲୁ ମାତାଙ୍କର୍ ଭୋଗ ଲାଗୁଥିଲା। ଆଉ ସେନେ ନାଇଟ୍ ଭ୍ୟୁ ବି ବଢ଼ିଆ ଥିଲା, ଦେଖି ପାରୁଛ ସେଟା। ଦେଖ କେନ୍ତା ନାଇଟ୍ ଭ୍ୟୁ ଅଛେ। ଚାଲ ପାସ୍କେ ଯିମା, ଦେଖମା କେନ୍ତା ଅଛେ ଏଟା। ଆଉ ଦେଖି ପାରୁଛ ସାଙ୍ଗମାନେ, ନାଇଟ୍ ଭ୍ୟୁରେ ମାନେ ଲିଚୁ ଲାଇଟ୍ ବଢ଼ିଆ ସେ ସଜେଇଛନ୍, ଲାଇଟ୍ ସାଜସଜ୍ଜା ଭଲ୍ ହେଇଛେ। ଆଉ ଏଟା ଭକ୍ତମାନେ ଲାଇନ୍ରେ ଲାଗିଛନ୍, ଭୋଗ ଲଗେଇ ସାରଲେ ଯେ ଯେନ୍ତା ଦର୍ଶନ ବି କରବେ। ତ ଆମେ ବି ଆମର୍ ଗାଡ଼ି ଟିକେ ପୂଜା କରିଦେମୁ। ଆଉ ଆଜି ପୂଜା କରି ସାରଲେ କାଲିରୁ ମାନେ ଷ୍ଟାର୍ଟ ହେବା ଧାନ କଟା। ଦେଖୁଛ କେତେ ସୁନ୍ଦର ଦିଶୁଛେ ନାଇଟ୍ ଭ୍ୟୁ। ଯେ ଯେ ମାନେ ନାଇଁ ଦେଖି ଭୋଗ ଲଗାଇଲା ବେଲେ ଦେଖି ପକ। ଏନ୍ତା ଦିଶଛି ଆମର୍ ବଡ଼ରମା ମନ୍ଦିର ମା ଦୁର୍ଗାଙ୍କର। ଦେଖ।